ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲରେ ଥିବେ। ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଆରମ୍ଭ କର୍ମା ଆଜିର ବ୍ଲଗ୍। ଆଉ ଇହାଦେ ଟାଇମ୍ ହଉଛେ ନିକେ ସକାଲର 8:30 ବାଜିଛେ। ତ ଦେଖୁନ୍, ମୋର୍ ଗଧା ପଧା ସରି କରି ସବୁ ମାନେ ସକାଲର କାମ ମୁଇଁ ସାରିଦେଲିନ। ଇହାଦେ ମୁଇଁ ବନଉଛେଁ ଟିଫିନ୍। ଆଉ ଟିଫିନ୍ରେ ଆଜି ବନଉଛେଁ ନିକେ ମାନେ ବିରି ଚଉଲ୍ କାଲିର ବାଟଲାଟା ଥିଲା, ସେଥିର୍ଲାଗି ମାନେ ମୋଟା ମୋଟା ପିଠା କରିଦଉଛେଁ, ଚକେଲ୍ ନାଇଁ ବନାବାର୍। ତ ଆସୁନ୍, ଭିଡିଓକେ କଣ୍ଟିନ୍ୟୁ କର୍ମା। ତ ଏଇଟା ମୁଇଁ ବନଉଛେଁ ଇନ ବିରି ଚାଉଲର ପତଲା ପତଲା ପିଠା, ମାନେ ଚକେଲ୍ ନୁ ଆଉ ଟିକେ ମୋଟା କରିଛେଁ। ଆଉ ଏନ୍ତାଟା ନେଇକେ ମୁଇଁ ତିନି ଚାରିଟା ବନେଇ ଦେଇଛେଁ, ଯେନ୍ଟାକି ଟିଫିନ୍ ଲାଗି। ଆଉ ଏଥିରେ ସାଙ୍ଗେ ମୁଇଁ ବନେଇଛେଁ ଚନା ତରକାରୀ ଆଉ ବାଦାମ ଚଟନି ଆଉ ଗୁଡ଼ ବି ଯିଏ ଖାଏସନ୍। ତ ଆପଣମାନେ କେନ୍ତା ଖାଏସନ୍ ଯେ? ଆମର ତ କିଏ କିଏ ଗୁଡ଼ରେ ଖାଏସନ୍ ଆଉ କିଏ କିଏ ଚଟନିରେ ବି ଖାଏସନ୍। ତ ଇନ ହେଇଗଲା ମୋର୍ ପିଠା ରେଡ଼ି। ତ ମାନେ ଗୁଟେ ପିଠା ହେଇସାରଲେ ଜଣେକେ ଖାଇବାର୍କେ ଦେସି। ଏନ୍ତା ହିଁ ମୁଇଁ ଚକେଲ୍ ବନାଲେ ବି ଆମେ ଜଣେ ପରେ ଜଣେ କରସୁଁ ତାୱା ବସେଇ କରି। ତ ବନେଇକରି ରଖିଦେଲେ କେହି ନାଇଁ ଖାନ୍, ଗରମ ଗରମ ହିଁ ଖାଇବେ। ତ ଏନ୍ତା ହିଁ ବନାବାର୍କେ ପଡ଼୍ସି, ସେଥିର୍ଲାଗି ମୁଇଁ ସବୁ କାମ କବାର୍ ସାରି କରି ହିଁ ବନାସି। ମୁଇଁ ନେଇକେ ଆମେ ଯଦି କମ୍ ଲୋକ୍ ଥିମୁ ତ ମୁଇଁ ସବୁଦିନ ଗାଧେଇ କରି ପୂଜା ପାଠ ସାରସି, ତାପରେ ଟିଫିନ୍ଟା ଆରମ୍ଭ କରସି। ତ ଠିକ୍ ଗରମ ଗରମ ବି ସମସ୍ତେ ଖାଇ ପାରସନ୍। ଆଉ 9, 9:30 ବଜେ ବି ସରିଯାଏସି, ତାପରେ ରନ୍ଧାବଢ଼ା ଷ୍ଟାର୍ଟ କରସି। ଆଉ ବେଶୀ କୁନୁଆ କମ୍ ଯଦି ଥିବେ ବେଲେ ମାନେ 6, 6:30 ବଜେ ଆରମ୍ଭ କରସି ଟିଫିନ୍ଟା। ତ ଇନ ମୋର୍ ସରିଗଲା ଟିଫିନ୍ ବନାବାରଟା। ତ ଖାଇ ପିଇ କରି ଆଉ ଥରେ ସବୁ ବାସନ ପତର ସଫା କରବାର୍ ଲାଗି ପଡ଼୍ସି। ତ ସବୁ ଫେର୍ ଘରର୍ କାମ୍ ସାରି କରି ରନ୍ଧାବଢ଼ା ଆରମ୍ଭ କର୍ମା। ରନ୍ଧାବଢ଼ା ନେଇକେ, ରନ୍ଧାବଢ଼ା କରବାରଟା 1 ଘଣ୍ଟାର ମାନେ ରନ୍ଧାବଢ଼ା ଏ, ଘଣ୍ଟିକେ ମାନେ ସରିଯାଏସି। ବାକି ଯେନ୍ କଟା ବଛା କରବେ କି ଶାଗ୍ ସୁଗା ହେଲେ ଟିକେ ଟାଇମ୍ ଲାଗ୍ସି ବଛା ବଛି କରବାର୍ ଲାଗି। ଇନ ଦେଖୁନ୍, ମୋର୍ ଭାତ୍ଟା ହେଇ ଆସ୍ଲାନ। ଆଉ ଭାତ୍କେ ନେଇକେ ମୁଇଁ ନାଇଁ ଗାଲେ, ଥିର୍କେ ମୁଇଁ ମାନେ ଛାନି ଦେସି। ଆଉ ଛାନି ଦେଲେ ଦେଖିବେ ଭାତ୍ ଗୁଟା ଗୁଟା ହେସି, ଆଉ ଗାଲି ଦେଲେ ଟିକେ ଲଟ୍କି ଗଲା ବି ହେସି। ତ କମ୍ ଲୋକଟା ମାନେ ଗାଲ୍ଲେ ବି ଚଲ୍ସି। ମୁଇଁ ଯଦି ଦୁଇ ଜଣ ଥିମୁ ବୋଇଲେ ଗାଲି ବି ଦେସି, ଆଉ ବେଶୀ ଲୋକଟା ଟିକେ ହେଲେ ଛାନି ଦେସି। ଆଉ ଇଟା ଆନିଛନ୍ ପନିପରିବା ତ ରଖୁଛେଁ। ଆଉ ଇହାଦେ ପନିପରିବାର ରେଟ୍ ତ ଦେଖୁଛନ୍, ସବୁ ଆକାଶ ଛୁଆଁ ରେଟ୍। ଆଉ ଇ ପନିପରିବାକେ ନେଇକେ ମାନେ ଆମେ ଫ୍ରିଜରେ ରଖ୍ଲେ ବି, ଆମେ ଯଦି ପଲିଥିନ୍ରେ ରଖିଦେମା ତ କିଛି ଖରାପ୍ ନାଇଁ ହୁଏ। ଆଉ ସବୁ ସାଧା ରଖିଦେଲେ ଟିକେ ମାନେ ପଚିଗଲା ବେର୍ ହେଇଯାଏସି। ତ ମୁଇଁ ପଲିଥିନ୍କେ ଭରି ଭରି କରି ରଖ୍ସି। ଆଉ ଇଟା ଧୁଇ କରି ରଖବାର୍ କଥା, ବାକି ମୁଇଁ ଆଜି ନାଇଁ ଧୁଇନ, ଟିକେ ହରବର ହରବରେ ମୁଇଁ ସବୁ ଭରି ଦେଇଛେଁ। ଆଜି ମୁଇଁ ରାନ୍ଧିଥିଲି ମୁଗ୍ ଡାଏଲ୍, ମାଛ ଭଜା ଆଉ ଭେଣ୍ଡି ଭଜା, ବେଶୀ କିଛି ନାଇଁ କରିନ, ଆଉ ସାଲାଡ୍ କରିଦେଇଥିଲି। ତ ଏତିଥିନ୍ ଆମର୍ ଏଜ୍ ଖାନା ହେଇଥିଲା। ଆଉ ସବୁଦିନ୍ କାଣା କାଣା ହିଁ ରାନ୍ଧବି ସେଇ ଜିନିଷ୍ ମାନେ। ତ ମୁଇଁ ନେଇକେ ଇନ ଆଗରୁ ଭଏସ୍ଟା ଦେଇ ଦଉଛେଁ, ଆଉ ମୋର୍ ରେସିପି ମାନେ ଅଛେ ଲାଷ୍ଟ ଆଡ଼କେ। ରେସିପି ତ ନି ଦେଇ, ବାକି ଡେଲି ବ୍ଲଗ୍ରେ କାଣା କରିଛେଁ ସେ ଜିନିଷଟା ଦେଇଛେଁ। ରେସିପି ମାନେ ତ ଅଛେ, ମାଛର ବି ଅଛେ, ସବୁଥିରଟା ଅଛେ, ସେଟା ଗୁଟେ ଗୁଟେ ଭିଡିଓରେ। ଆଉ ଇନ ମୁଇଁ ମସଲା ବି ନେଇକେ ଏକା ସାଙ୍ଗେ ମାନେ ବାଟି ଦେସି। ଭଲ୍ କରି ବାଟି ଦେଲେ ନେଇକେ 3-4 ଦିନ୍ କି ମାଛ ମାଂସ ଯାହା ରାନ୍ଧଲେ ଆମେ ସବୁଥିରେ ନେଇକେ ଗୁଟେ ହିଁ ମସଲା ଦେସି, ଯେନ୍ଟାକି ପିଆଜ, ଲେସୁନ୍, ଅଦା ଆଉ ମିକ୍ସ ଜିରା, ଶୁଖା ମିର୍ଚା, ଏତ୍କି ମୋର୍ ମସଲା ଏ। ଆଉ ସାଧାରେ ବି ଦେସି ଆଉ ଭେଜ୍ ନନ୍ ଭେଜ୍ ଦୁଇଥିରେ ମୋର୍ ଗୁଟେ ହିଁ ମସଲା ମୁଇଁ ଦେସି। ଏଇଟା ନ କାଟୁଛେଁ ଭେଣ୍ଡି ଦେଖୁନ୍। ଆମେ ଗାଁ ମନକେ ଯେନ୍ତା ମାନେ ରାନ୍ଧସୁଁ ନେଇକେ, ଆମେ ଯେନ୍ଟା ଛୋଟ୍ ଦିନୁ ଖାଇ ଆଇଛୁଁ, ରାନ୍ଧି ଆଇଛୁଁ, ମୁଇଁ ହେନ୍ତା ହିଁ ରାନ୍ଧସିଁ। ଅଲଗା କିଛି ମୋର୍ ମାନେ ନୂଆ ନାଇଁ ଥାଏ ମୋର୍ ରେସିପି ମାନକେ। ଆଉ କେନ୍ ହୋଟେଲ୍ ଟାଇପ୍ର ବି ନୁହେଁ ସେ। ଆଉ ମୁଇଁ ନନ୍ଭେଜ୍ ନି ହେଲେ ମସଲା ମାନେ ବହୁତ କମ୍ ୟୁଜ୍ କରସି। ମାନେ ପ୍ରାୟ ମୋର୍ ଡାଲମା, ସନ୍ତୁଲା କି ବିନା ମସଲାର ଏନ୍ତା ହିଁ କରସି। ଭଜା କଲେ ବି ମୋର୍ ନୁନ୍ ଆଉ ହଲ୍ଦି ହିଁ ପଡ଼୍ସି। ତ ମୁଇଁ ଏନ୍ତା ସାଧା ସିମ୍ପଲ୍ ସବୁଥିରେ ରନ୍ଧା ବଢ଼ା। ଭିଡିଓ ଯଦି ଆପଣମାନଙ୍କୁ ଭଲ୍ ଲାଗଲା ତ ଆପଣମାନେ ସବସ୍କ୍ରାଇବ୍, ଲାଇକ୍, କମେଣ୍ଟ, ସେୟାର କରବାର୍କେ ନାଇଁ ଭୁଲବେ। ଆଉ ଭିଡିଓକେ କଣ୍ଟିନ୍ୟୁ କରୁନ୍, ମୁଇଁ ଆଗକେ ମ୍ୟୁଜିକ୍ ଦେଇ ଦଉଛେଁ। ଆଉ ଇନ ନେଇକେ ଲାଷ୍ଟକେ ଗୁଟେ ଭିଡିଓ ଦେଇଛେଁ ଆମର୍ ଛାତ୍ ଉପରର ଭିଉ, ଯେନ୍ଟାକି ଆମେ ସନ୍ଧ୍ୟା ଟାଇମ୍ରେ ଟିକେ ବୁଲି ଯାଇଥିଲୁ ଉପରକେ।